ହାଏ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବ। ଆଉ ମୁଇଁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ଟୁଇନ୍ ସମ୍ବଲପୁରୀ ବ୍ଲଗ୍‌କେ। ତ ଇଟା ଦେଖୁନ୍, ଆମର୍ ବାଟ୍‌କେ ସକାଲ ପାଏଲା କି କେତେ ଆଇଛନ୍ ଯେ ଆମର୍ ଚଢ଼େଇ, ପାରା, ମଇନା, କୁଆ ଯାହା ଥିଲେ ସବୁ। ଆଉ ଏନୁ ଖାଇବାର୍‌କେ ଦେସୁଁ ଆମେ ଧାନ୍ ଆଉ ଗହମ୍ ଯେନ୍ ଆଗୁ ମିଲୁଥିଲା ବି ଦଉଥିଲୁ, ଚାଉଲ୍, ମୁଗ୍ ଯେନ୍ଟା ଯେଣା ଥିଲା, ତାପରେ ଯାଣା ବି ଥିବା ଦେଇନେବ ବେଲେ ମାନେ ଖାଇ ଆସନ୍। ତ ଅଭ୍ୟାସ ହେଇଗଲାନ। ଆଉ ସବୁଦିନ ଭିଡ଼ିଓ ଥି ନାଇଁ ଦେଖେ ମୁଇଁ, ଆପଣମାନେ ବୋର୍ ହେବେ, ସବୁଦିନ ଗୁଟେ ଦେଖଉଛନ୍ ବୋଲବେ ବୋଲି ନାଇଁ ଦେଖେ। ଆଉ ଆଜ୍ ବହୁତଟେ ହେଇଥିଲେ ବୋଲିକିରି ଟିକେ ଦେଖେଇ ନେଇଛେଁ। ତ ଭିଡ଼ିଓଟା ଷ୍ଟାର୍ଟ କର୍ମା ଯାଉଁ। ଆଉ ଜୁଡ଼ି ରହିଥିବେ, କଣ୍ଟିନ୍ୟୁ ଦେଖବେ ଭିଡ଼ିଓକେ। ଆରୁ ଛୋଟେ ଭିଡ଼ିଓ ଆଜିରଟା। ତ ଏଟା କିନ୍ତୁ ସକାଲୁ ନାସ୍ତାନୁ ମୁଇଁ ବନେଇଥିଲି ଚକେଲ୍ ଆଉ ଚଟନି, ପାତଲଘଣ୍ଟାର ଚଟନି। ତ ଚକେଲ୍ ବି ବହୁତ ଦିନୁ ନାଇଁ ବନଉଥେଁ, ଆରୁ ଆଜକା ଚକେଲ୍ କର୍ମା ବଏଲେ ଛୁଆମାନେ ବଏଲେ ମୁଇଁ ବୁତରେଇଥିଲି। ଆଉ ଇହାଦେ ଭିଡ଼ିଓକେ ଯଦି ଦେମି ବେଲେ ହେନ୍ତେ କରି ଦେଇ ବି ନାଇଁ ହେବାର୍, ଦିହିପା ବିଲକୁଲ ବି ଭଲ୍ ନାଇଁ ଲାଗବାର୍ ବେଲେ ଭିଡ଼ିଓକେ ଆଉ କିଏ ସୁଟ୍ କରୁଛେ, ମନ୍ ନାଇଁ ଲାଗବାର୍ ନ ଦେବାର୍‌କେ, ହେଥିର୍ ଲାଗି ହେନ୍ତା ହଉଛେ। ଆଉ ଭଲ୍ ଲାଗ୍‌ବା ଯେବେ ଫେର୍ ସବୁ ହେନ୍ତା କରି ଦେମି। ଆଉ ଦେଖବାର୍‌ଟା ବି ବହୁତ କମ୍ ବି ହେଇଯାଉଛେ କିନି, ହେଥିର୍ ଲାଗି ବି ଟିକେ ମନ୍ ନାଇଁ ଲାଗବାର୍ ବେଲେ ହେଥିର୍ ଲାଗି ମେନ୍ କଥାଟା। ଆଉ ଏଇଟା ଦେଖୁନ୍, ରନ୍ଧାବଢ଼ା ଚାଲିଛେ ଆମର୍, କାଣା କାଣା ରାନ୍ଧୁଛୁଁ ଯେ। ମୁନଗା ଆନିଥିଲେ ଆମର୍ ଅତାବିରା ମାର୍କେଟନୁ, ତ ମୁନଗା ଏଇଟା ଭାଜୁଛେ। ଆଉ ଭିଡ଼ିଓଟା ଥିଲା କାଲିର୍ ମଙ୍ଗଳବାର ଦିନର୍ ଭିଡ଼ିଓ। ଆଉ ମୁନଗା ଭାଜ୍‌ମୁ, ଆଉ ତାରପରେ ଏଇଟା ମୁନଗା ଶାଗ୍। ଆମର୍ ବାଟେ ଗଛ୍ ଅଛି ଛୋଟ୍‌ଟେ, ତ ସେଥି ହେନ୍ତା ବାହାରସି 8 ଦିନେ, 15 ଦିନେ, ମାସ୍‌କେ ଘାଏ ଘାଏ ତୁଲସୁଁ। ଆଉ ଏଇଟା ଶାଗ୍‌କେ ରାନ୍ଧିନେମା ବଏଲୁ, ଆଉ ଆମେ ତାର୍ ବାପା ତ ନା ଖାନ୍, ଆମେ ତିନି ମା ଝି ଖାଏମୁ। ଆଉ ମୁଇଁ ବି କମ୍ ଖାଏସି, ମତେ ମୁନଗା ଶାଗ୍ ଖାଇଲେ ଟିକେ କେନ୍ତା ମୋର୍ ପେଟ୍‌ଟା ଭଲ୍ ନାଇଁ ଲାଗେ, ଚିଆଲା ବାଗିର୍ ଲାଗ୍‌ସି ବେଲେ ଟିକେ ଖାଲି ନାକେ ଖାଏସି। ଆଉ ସ୍ୱାତି ଶ୍ରୁତି ବହୁତ ଖାଏସନ୍ ବେଲେ ଏଇଟା ତାକର୍ ଲାଗି। ଆଉ ବେଙ୍ଗନ୍ ଫେର୍ ଦେଖୁନ୍, ଏଇଟା ଥିଲା, ବେଙ୍ଗନ୍‌କେ ଭଜା କର୍ମା, ଆଉ କାଣା କାଣା କର୍ମା ଯେ ସବୁ ଯାହା କରିଛୁଁ, ସବୁ ଦେଖାମି ଆପଣମାନଙ୍କୁ, ଦେଖୁଥାଉନ୍। ଆଉ ବର୍ଷା ତ 2 ଦିନ୍ ହେଲାନ ନାଇଁ ହଉଥେଁ, ଖରା କଲା ଯେ ଯେତେ ଗରମ୍ ହଉଛେ ଯେ ନାଇଁ କହନ। ଆରୁ ତାର୍‌ପରେ ଫେର୍ ଇଟା ବେଙ୍ଗନ୍ କଟା ହେଇ ସାରିଲାନ। ଦେଖୁନ୍, ମୁନଗା ଏଟା ଭଜା ହେଇଛେ। ବାକି ମୁନଗା ଥି ନୁନ୍ ଟିକେ ଜହ ଲାଗିଯାଇଥିଲା ଯେ ଖାଇ ନାଇଁ ହେଲା ବିଲକୁଲ ନୁନ୍। ମୁଇଁ ସିଝାଲା ବେଲେ ଦେଇଥିଲି, ଆଉ ପଛେ ଫେର୍ ବେସାର୍ ଥି ବି ଦେଇ ଦୁଆ ନେଲି କି କେନ୍ତା ଯେ ଟିକେ ନାଇଁ ହେଲା। ଆଡ଼େ ବେଙ୍ଗନ୍ ବି ବହୁତ ଦିନ ଏନ୍ତା ବେସାର୍ ଥି ନାଇଁ ଭାଜୁଥାଇ, ତ ବେଙ୍ଗନ୍‌କେ ବି ଭାଜି ନଉଛେ। ଆର୍ ବାବୁ କିନି ପଢ଼ି ଯାଉଛେ ସକାଲୁ ଶୋଭିତ, ବେଲେ ତାର୍ ଲାଗି କରି ନଉଛୁଁ। ଆଉ ତାର୍‌ପରେ ଫେର୍ ଏଇଟା ପଛେ ଫେର୍ ଗୁଟେ କାଣାଟା ଏଇଟା ମାନେ କରି କରି କରୁଛୁଁ। ଆଗୁ ତ ମୁଇଁ ଏନ୍ତେ କରି ବି ଖାଇ ନଉଥିଲି, ଇହାଦେ ଇନି ମାନେ ଅଛନ୍ ବେଲେ ଏମାନେ ଫେର୍ କେନ୍ଥି ସେ ଜାଣା ରାନ୍ଧିଥିବ ସେ ଗୁଟେ ଥି ଖାଏବେ ବୋଲିକିରି ତ କଲେ ବି କରବାର୍‌କେ ପଡୁଛେ, ଆଉ କରସନ୍ ସେମାନେ ନିଜେ ବି। ତ ଦେଖୁନ୍ ଆମର୍ ବେଙ୍ଗନ୍ ଭଜା, କାର୍ କାର୍ ପସନ୍ଦ ବେଙ୍ଗନ୍ ଭଜା ଯେ କହେବେ, ଆଉ ଭଲ୍ ଲାଗ୍‌ସି ଏନ୍ତା କରି ଚାଉଲ୍ ବେସାର୍ ଦେଇକରି ଭାଜ୍‌ଲେ। ଆଉ ତାର୍‌ପରେ ଦେଖୁନ୍, ଏଇଟା କେତେ ଇଟା ଧୁକାଗଡି କଲା ବାଗିର୍ କରୁଛେ, ଆଉ ପବନ୍ ବି ଦଉଛେ। ତ ଏଇଟା ଭିଡ଼ିଓ ଟିକେ ଟିକେ କରିନେଇଛେ ଯେତ୍‌କି ପାରଲି ଆଉ ଦେଇଛେ, ଆପଣମାନେ ଦେଖିବେ। ଆଉ ଭିଡ଼ିଓ ହେନ୍ତା କର୍ମି ବେଲେ କିନି କରି ନାଇଁ ହେବାର୍ ନା। ତ ଏଇଟା କିନି ବର୍ଷା ହେବା କି କେନ୍ତା ଇ ପୁରା ବାଦଲ୍ କରିଛେ ଆରୁ ଗରମ୍ ବି ଲାଗୁଥିଲା। ତ ମେଘଟା ପୁରା ଏନ୍ତା ଅନ୍ଧାର୍ ବାଗିର୍ କରିନେଲାନ ଯେ ସକାଲ୍ ହେଇଛେ ଇହାଦେ, ଆଉ ପୁରା ବେଲ୍ ବୁଡ଼ା ହେଲାନ ବାଗିର୍ ଦିଶୁଛେ। ତ ବର୍ଷିଲେ ବି ଭଲ୍ ଲାଗ୍‌ବା, ଯେନ୍ତା ଗରମ୍ ଲାଗୁଛେ ଯେ। ଆଉ ଏଇଟା ଛୁଆମାନେ ଭିଡ଼ିଓ କରିଥିଲେ। ତ ଦେଖୁନ୍, ପୁରା ଥଣ୍ଡା ପବନ୍ ଦେଇକରି ଆଏଲାନ, ଆଉ ଆମର୍ ବାବୁ କେନ୍ତେ ପଢ଼ିଯିବା ମତେ ଚିନ୍ତା ଲାଗଲାନ। ତ ଫେର୍ ଦେଖୁନ୍, ବର୍ଷା ହେବା ବୋଲୁଥିଲି, ସଥେଁ ବର୍ଷା ହେଇଗଲା। ଆଉ ଆପଣମାନଙ୍କର ଆଡ଼େ ବର୍ଷିଛେ କି ନି ଯେ? ଆଉ ଏଇ ଭିଡ଼ିଓଟା ହଉଛେ ଆଜିର୍ ସକାଲର୍, ହଁ, ନାଇଁ, ହଁ, ଆଜି ସକାଲୁ ସକାଲୁ ଯେନ୍ ଭିଡ଼ିଓ। ତ ଏଇଟା ତାର୍‌ପରେ ଫେର୍ ଇଟା ଘର୍ ଘୁରା ମୁଇଁ ପୁଛ୍‌ମି ବେଲି, ଆଉ ଇଟା ପୁଛାପୁଛି ଟିକେ କରିନେସି ବେଲି, ଆଉ କରୁଛେଁ ପୁଛାପୁଛି। କାଲି ସୁଦଶା ବ୍ରତ ଯେନ୍ ଅଛେ, ତ ଆପଣମାନେ କରୁଛନ୍ କି ନାଇଁ ଯେ? ଅଧା କର୍ମୁ, ଅଧା ନା କର୍ମୁ ବୋଲୁଥିଲେ, ତ ଆମେ କରୁଛୁଁ ଆମର୍ ଏ ଗାଁନୁ। ତ ନୁହେଁ ଗାଧେ ମୁଇଁ, ଇଟା ଆଗରୁ ସବୁ କାମ୍ କବାର୍ କରିନେସି ବେଲି, ଆଉ ତାର୍‌ପରେ ଗାଧମି ବେଲି। ଆଉ 2 ଦିନର୍ ଭିଡ଼ିଓ ଟିକେ ଟିକେ ଥିଲା ଯେ ମୁଇଁ ଦେଇନେଇଛେଁ, ଦେଖବେ ଆପଣମାନେ। ଆଉ କାଲିରଟା ଆଜିରଟା ମିଶେଇ ମୁଶେଇ ଦଉଛନ୍ ବୋଲିକରି ନା ଭାବବେ। ତ ଏଇଟା ବି ଦେଖୁନ୍, ବର୍ଷା ବହୁତଟେ ବର୍ଷିଲା, ଇହାଦେ ଟିକେ ଟିକେ ଛାଡ଼ିଛେ। ଆଉ କେନ୍ତା ହେବା ଯେ, ଖରା ତ କରୁଥିଲା, ଆଉ ସଡନ୍ ଇଟା ବର୍ଷା ମେଘ ଆଏଲା ସକାଲୁ ସକାଲୁ, ଆଉ ପାଏନ୍‌ଟା ବର୍ଷିଛେ। ଆଉ ଏନ୍ତା ତିହାର୍ ବାହାର୍ ଗୁଟେ ଆଏବା ବେଲେ କି ବହୁତଟେ କବାର୍ ହେସି, ତ ଭଲ୍ ବୁଲା ନାଇଁ ଲାଗୁଥିବା ବୋଲେ ଏତେ କତରା ଲାଗ୍ସି ନା କଣ ନ। ବାକି କରବାର୍କେ ତ ପଡ଼ବା। ଆରୁ ନିନି ମାନେ ଅଛନ୍, ବାକି ପଢ଼ା ପୁଢ଼ି ଫେର୍ କରୁଛନ୍ ବେଲେ ଏନ୍ତା କାମ୍ ମାନେ ମୁଇଁ ଫେର୍ କେତେ କରି ବଲମି ବୋଲିକରି ନାଇଁ କହେ। ଆରୁ ମୋର୍ ଯେତ୍କି ପାରୁଛେଁ କରୁଛେଁ। ଆଉ ଉପର୍ ବି ପୁଛି ପୁଛା ଆନଲିନ। ଆଉ ତାର୍ପରେ ଏଜ୍ କପଡ଼ା କାଚବାର୍ ନାଇନ, ଖରା ଯେନ୍ କଲା 2 ଦିନ, ସବୁ ବେଡସିଟ୍ ପଟା ସବୁ କାଚି କୁଚା କରି ରଖିଛୁଁ। ତ ଇଟା ପୁଛି ପୁଛା ନେଲେ ଫେର୍ ହେବା। ଆଉ ଇଟା ଫେର୍ ଦେଖୁନ୍ ବ୍ରେଡ୍ ଥିଲା, ତ ଇଟା ଛୁଆମାନେ ସେକୁଛନ୍ ଆଉ ଖାଏବାର୍ ଲାଗି। ତ ଏନ୍ତା କରି କୁରା କରି ମାନେ ଖାଇ ଖୁଆ ନେସନ୍ ଆଉ ଖରାପ୍ ହେଇଯିବା ନାଇଁ ତ ଫେର୍ ବଏଲେ। ଆଉ ଇଟା ଦେଖୁନ୍ ଆଲୁ ରଖିଥିଲି, ସବୁ ଏନ୍ତା କରି କରି ଇଟା ଖାଉଛନ୍। ତ ଗାଜର୍ ଥିଲା, ଗାଜର୍କେ ବି ଦେଇଥିଲେ ଆଉ ଏନ୍ତା କରି ଦେଲେ। ଆଉ ଆଲୁକେ ଇଟା ସେକିକି ଥିଲା କହିଛେ, ତ ସେ ବଡ଼ା ପାଉଁ କି କାଣା ଏନ୍ତା ଟାଇପ୍ର ଘରେ ବନାମୁ ବୋଲିକରି ବନଉଛନ୍ ଆର୍ ଖାଉଛନ୍। ଆଉ ଛୁଆମାନେ ଥିଲେ ଏନ୍ତା କେତେ ଖଞ୍ଜା ଜିନା କହନ। ତ ଦେଖୁନ୍, ଫେର୍ ଉପର୍କେ ଗଲି ବେଲେ ଏଟା କିନି ଦେଖୁନ୍, ଉପରେ କିନି ମୋର୍ ଯାହା ଥିଲା ଶୁଖେଇଥିଲି ଯେନ୍, ସବୁ ଏଇଟା ପଡ଼ିଯାଇଛେ। ଆମର୍ ତାର୍ଟା ଛିଡ଼ି ଯାଇଛେ ଯେ, ଆଉ ଏଇଟା ଦନା ବି ଥିଲା, ଦନାକେ କିନି ପୂଜା ପାଠ୍ ଥି କାମ୍ ଦେବା, ଆଉ ଦୁକାନେ ବିକବାର୍ ଲାଗି ବି ରଖା ହେଇଥିଲା, ବାକି ଜଲା ଜଲି ରହିଯାଇଛେ। ତ ଖରା ଟିକେ ପାଏବା ବୋଲିକରି ଇଟା ମୁଇଁ ଦେଇଥିଲି। ଆଉ ସବୁ ଇଟା ହଲ୍ଦି ବି ଥିଲା, ହଲ୍ଦିକେ ଧୋଇଛନ୍। ଆଉ ଏଇଟା ମୋର୍ ତାର୍ ଛିଡ଼ି ଯାଇଛେ ବେଲେ ସବୁ ପଡ଼ିଯାଇଛେ। ଆଉ ଦେଖିଲି କି ମତେ ମହା କେତେ ଦୁଖେ କାଚିଥିଲି ସମ୍ବଲପୁରୀ ଶାଢ଼ୀ ମାନେ, ଆର୍ ସବୁ ପଡ଼ିଯାଇଛେ ବେଲେ ମତେ ମହା ଦୁଖ୍ ମନା ଲାଗ୍ଲା। ପୁରା ରିଭାଇଭ୍ ଦେଇକରି କାଚବ, କେତେ ଇଜି ଦେଇକରି କାଚବ, ଆର୍ ପଡ଼ିଗଲେ ନା କହନ, ଆର୍ ସମ୍ବଲପୁରୀ ଶାଢ଼ୀଟା ଯତନ୍ ନା କଲେ ନାଇଁ ହୁଏ। ତ ଦେଖୁନ୍, ମୁଇଁ ପଲେଇଥିଲି ଉପର୍କେ, ଆର୍ ସବୁ ମୋର୍ ପଡ଼ିଯାଇଛେ, ତ ଦେଖିକରି ମୋର୍ ମନ୍ ମହା ଦୁଖ୍ ଲାଗ୍ଲା। ଆରୁ ଇଟା ହଉଛେ ହଲ୍ଦି, ଆଉ ଇ ହଲ୍ଦିକେ ସିଝାମୁ ବୋଲଛୁଁ, ତ ଖରା କରି ଭଲ୍ସେ କଲେ ସିଝାମୁ। ଆଉ ଯାଉଁ ଉଲି ଉଲା ନେମା ସବୁ ଶାଢ଼ୀ ପଟାକେ, ତ ଗୁଟେ ଗୁଟେ କରି ଇଟା କରବାର୍କେ ପଡ଼ବା। ଆଉ ହେନ୍ତା ଆଜିର ଭିଡ଼ିଓ ତେ ହେନ୍ତା କିଛି ନାଇଁ ଥାଇ ଫ୍ରେଣ୍ଡ, ସୋଚ୍ ନାଇଁ ଦେବାର୍, ଭିଡ଼ିଓ ବି ନାଇଁ ଦେଖଲେ ଭଲ୍ ନୁହେଁ ବୋଲିକରି ମୁଇଁ ଦେଇ ନେସି ବଏଲି। ଆଉ ଇ ହିସାବେ ଯଦି ଭିଡ଼ିଓ ଯଦି ଯିବା ବେଲେ କି ମୁଇଁ ତ ଭିଡ଼ିଓ କରବାର୍କେ ଆଉ ବିଲକୁଲ ବି ମନ୍ ନାଇଁ ଲାଗ୍ବା। ଆଗରୁ ବି ଭିଡ଼ିଓରେ କହିଥିଲି, ତ ଇଥି କେତେ ଘାଣ୍ଟି ହେବାର୍କେ ପଡୁଛେ ନାଇଁ କହୁନ, ଆଉ ବହୁତ ଟାଇମ୍ ଲାଗୁଛେ। ଆଉ ଯାହାରଟା ବହୁତ ଭ୍ୟୁ ଯାଉଛେ, ସେତାରଟା ଦେଖ କଲେ ସେମାନଙ୍କୁ ଫାଇଦା ଏ। ଆଉ ଇ 200 300 ଏନ୍ତା କେଭେ ଗୁଟେ, ବାକି ମନିଟାଇଜଟା ହେଇଯାଇଛେ, ପଇସାଟା କେଭେ ମିଲବା ଯେ କିଏ ଜାନିଛେ। ଆଉ $100 ହେଇଗଲେ ମୁଇଁ ଆଉ ଭିଡ଼ିଓ କରେନି, $100 ହେବାର୍ ତକ୍ ଟିକେ କରୁଥିସି ହେନ୍ତେ ହୁନ୍ତା କରି। ତ ମୋର୍ ଘରେ ବହୁତ କାମ୍ ଆଉ ଟାଇମ୍ ଦେଇ ନାଇଁ ପାରବାର୍ ଭିଡ଼ିଓକେ। ଦୁକାନର କାମ୍ ଲାଗୁଛେ, ରନ୍ଧାବଢ଼ା କରବ, ସବୁ କରବ, ଛୁଆମାନେ ପଢ଼ିଯିବେ, ପଢ଼େଇ ବଟାବ, ଫେର୍ ଭିଡ଼ିଓ କର, ସେଟା ଏଡ଼ିଟ୍ କର, ଭଏସ୍ ଓଭର୍ ଦିଅ, ଏତେ ସବୁ କାମ୍ ବେଲା ବେଲେ ନା କହୁନ, ସେ ପଇସା ନାଇଁ ହେଲେ ନା ହଉ ପଛେ। ବେଲେ ଇ ଥରେ ହେଇଯାଉ $100, ଆଉ ମୁଇଁ ଆଉ କରେ ନାଇଁ ଭିଡ଼ିଓ ରେ ବୁଆ। ତ ସେଟା ଫେର୍ କେଭେ କେତେ ଦିନ୍ କର୍ମି, କାଁ କର୍ମି ଯେ ସବୁ ଦେଖବେ ଜାନବେ ଆପଣମାନେ। ଆଉ ଶାଢ଼ୀ ସୁଢ଼ା ସବୁ ଧରିକରି ପଲେଇ ଆଇଲି, ଆଉ ଚଉତି ଚଉତା କରି ରଖିନେମା ଶାଢ଼ୀକେ ଇହାଦେ। ଆଉ ସମ୍ବଲପୁରୀ ଶାଢ଼ୀରେ ତ ଏନ୍ତା ହେ, ବହୁତ ଟିକେ ଚଉତା ଚଉତି ଯତନ୍ ନା କଲେ ନା ହୁଏ। ତ ଆଜିର ଭିଡ଼ିଓଟା ବେଶୀ ଲମ୍ବା ନା କରୁନ, ଆଉ ଇନୁ ରଖମା, ଆଉ ଦେଖା ହେମା ଫେର୍ ଆଉ ଗୁଟେ ନୂଆ ଆଉ ଫ୍ରେଶ୍ ଭିଡ଼ିଓରେ। ଏତ୍କି ବେଲେ ତକ୍ ଆପଣମାନଙ୍କୁ ବାଏ।